ବରଗଡ଼ର ହାଲଚାଲ ଜାନବାର୍ ଲାଗି ଆପଣ ପୁରାପୁରି ଠିକ୍ ନ୍ୟୁଜ୍ ଚ୍ୟାନେଲ୍ ଦେଖୁଛନ୍। ଆମେ ସବୁବେଲେ ଆପଣଙ୍କୁ ବରଗଡ଼ର ଟିକିନିକି ଖବର ଦେଖାବାର ଚେଷ୍ଟା କରିଥିସୁଁ। ଆମେ ଆଉ ଜହଁ ଡେରି ନାଇଁ କରି କରି ଯଉଁ ଦେଖମା ବର୍ତ୍ତମାନ କାଣା ରହିଛେ ବରଗଡ଼ର ଖବର। ବରଗଡ଼ ଟାଉନ ଥାନା ସାମ୍ନାନ ଅନଶନରେ ବସଲେ ଦେବିକା ସିକା। ବରଗଡ଼ ଟାଉନ ସରକାରୀ ହସ୍ପିଟାଲନୁ ଲୋକଙ୍କୁ ସବୁ ପ୍ରକାରର ସୁବିଧା ମିଲୁ ବୋଲି ଆରୁ ରୋଡ଼େ ଘାଟେ ବୁଲୁଥିବାର ଗାଈ ଗୋରୁମାନଙ୍କର ସ୍ଥାୟୀ ଥଇଥାନ କରାଯାଉ ବୋଲି ଅନଶନରେ ସେ ବସିଥିଲେ। ଆସୁନ୍ ସିଧାସଳଖ ତାଙ୍କୁ ପଚରେ ବୁଝମା, କାଁ ଦିଲି ବସିଥିଲେ ସେ ଅନଶନରେ। ଆଜ୍ଞା, ମୋର୍ ନାଁ ଦେବିକା ସିକା। ମୁଇଁ ବରଗଡ଼ର ବାସିନ୍ଦାଟେ। ଆର୍ ଗାଈ ଯେନ୍ ଆମର୍ ବୁଲନ୍ତା ଗାଈ ମାନେ ଯେନ୍ ଅଛନ୍, ସେ ଯେ ଷଣ୍ଢ ଅଣ୍ଡ ଯେନ୍ ଅଛନ୍, ଯେନ୍ ମାରପିଟ୍ ହଉଛନ୍, ସେ ଆମର୍ ଲୋକମାନକୁ ବି, ମତଲବ ପବ୍ଲିକ୍ ମାନକୁ ବି ଯେନ୍ ନୁକସାନ୍ ହଉଛେ, ଭାଇ ମାନକୁ ବି ନୁକସାନ୍ ହଉଛେ, ଭାଇ ଭଉଣୀ ମାନେ ଯେନ୍ ବାଟେ ଯାଉଛନ୍ ହାଟ ଭିତରେ ବି। ଆର୍ ସେଥିପାଇଁ ବି ମୁଁ ଦାବି କରିଥିଲି, CM portal, PM portal ପାଇଁ ମୁଇଁ ଇଏ କରିଥିଲି କି ଆମର ଗାଈ ମାନଙ୍କର ସୁରକ୍ଷା ହଉ ବୋଲି। ଆମର CM ପାଖକୁ ତ ଆମର ଗୋଟେ ଲେଟର୍ ଆସିଲାଣି, 2-3 ଦିନ ହେଲାନ, ଆପଣମାନେ ଦେଖିପାରିବେ। ଏଇଟା ମୋର ଆଡ୍ରେସ୍ ଆସିଥିଲା 7 ନମ୍ବର ୱାର୍ଡ଼ରୁ, କିନ୍ତୁ ବି 15 ନମ୍ବର ୱାର୍ଡ଼ରୁ ବିଲଙ୍ଗ କରୁଛେ, 7 ନମ୍ବର ୱାର୍ଡ଼ରୁ ରହୁଛେ। ଆଉ ଏଇଟା ଗୋଟେ ଦେଖିପାରୁଛନ୍, ଏଇଟା ଗୌଶାଲା ଖୋଲବାର୍ ଲାଗି ଅର୍ଡ଼ର ଦେଇଛନ୍। ଇଲେକ୍ସନ୍ ପରେ ମୁଇଁ ଏଇଟା ଗୌଶାଲା ଖୋଲମି। ତାପରେ ହସ୍ପିଟାଲ ଆଜ୍ଞା, ଆମେ ଯେନ୍ 2 ବର୍ଷ ହେଲାନ ହସ୍ପିଟାଲର, ଜାନୁଆରୀ 30 ତାରିଖନୁ ହସ୍ପିଟାଲ ଉଠିଗଲା। ଜାନୁଆରୀ 31 ତାରିଖନୁ ଯେନ୍ ମୁଇଁ ଲାଗିଛୁ ଆମେ, ଆମର ମାନନୀୟ ମୁଖ୍ୟମନ୍ତ୍ରୀ ଘୋଷଣା କରିଥିଲେ କି ଆମର ମାର୍ଚ୍ଚ 20 ତାରିଖକେ ମୁଇଁ ଅର୍ବାନ୍ CHC ଆପଣଙ୍କୁ ଇଏ କରିମି ବୋଲିକରି। ଏବେ ପର୍ଯ୍ୟନ୍ତ ଆମର ଅର୍ବାନ୍ CHC ନେଇ କି କିଛି ନେଇ, ଡକ୍ଟର ନାଇନ, ଷ୍ଟାଫ୍ ନାଇନ, ଆର୍ ହସ୍ପିଟାଲର ସୁରକ୍ଷା ବି ନେଇ। କେତେ ଭଙ୍ଗା ରୁଚା ସବୁ, ଚୋର ଚୁଆର ବି ଆସୁଛନ୍। ଆମର ପେସେଣ୍ଟ ମାନଙ୍କର ବି କିଛି ନାଇଁ ହେବା। ସେ କେଦାପାଲି ପଠଉଛନ୍, କେଦାପାଲିନେ ବି କିଛି ନାଇନ, ଆମ୍ବୁଲାନ୍ସ ଗୁଟେ ନାଇଁ। ଆମର ପେସେଣ୍ଟ ପାଇଁ ଇଏ 2 ବର୍ଷ ଭିତରେ 2-3 ହଜାର ଲୋକର ପ୍ରାଣ ଗଲାନି ଆଜ୍ଞା। କିନ୍ତୁ ଆମେ ଦେଖୁଛେ, ଆମେ ସବୁଦିନ ଆମେ ହସ୍ପିଟାଲ ଯାଉଛେ, କେତେ ପେସେଣ୍ଟ ଅଛନ୍, କେତେ ପେସେଣ୍ଟ ନାଇଁ, ମୁଇଁ ଲିଖିକରି ଆସୁଛେ, ଭର୍ତ୍ତି ହେଇଛନ୍, କେନ୍ କେନ୍ ଡକ୍ଟର ମାନେ ଦେଖୁଛନ୍, ନାଇଁ ଦେଖୁଛନ୍, ସବୁ ବୁଝୁଛେ ଆଜ୍ଞା ଏବେ ପର୍ଯ୍ୟନ୍ତ। ଏଇଟା ଆମର ଦାବି ଏ, ଆମର ହସ୍ପିଟାଲ ଆମକୁ ଆସୁ, ଆମର ଗୋରୁ ଗାଈ ମାନଙ୍କର ସୁରକ୍ଷା ହେଲେ ଆମର ଭାଇ ବହେନ ମାନେ ବି ମାର୍କେଟରେ ସୁରକ୍ଷା ହେବେ। ସେଥିର୍ ଲାଗି 10 ବଜେରୁ 5 ବଜେ ତକ ଅନଶନରେ ବସିଛି ଆଜ୍ଞା। ଆପଣମାନଙ୍କର ସହଯୋଗ ଦରକାର। ଆମର ପବ୍ଲିକ୍ ଦେଖୁଛନ୍, ଦେଖିକରି ବି ଅନଦେଖା କରୁଛନ୍। ମୁଇଁ ଏନୁ ବିଟ୍ ବି ନାଇଁ କରି, କାଏଁକି ମୁଇଁ ଲୋକକେ ଘିନି କରି ଆନବାର୍ ନାଇନ। ମୁଇଁ ଗୁଟେ ମିଡଲ୍ କ୍ଲାସ୍‌ର ଏ, ନିଜେ ସେବାରେ ବି ମୋର୍ ପଇସା, ମୋର୍ ଘରଟା ବି ଲଗଉଛେ, ମୁଇଁ କାହାନୁ ନିର୍ଭର ନାଇଁ କରେ କି କିଏ ପଇସା ଦେବା ବୋଲିକରି। ହେଥିର୍ ଲାଗି ମୁଇଁ ଏକଲା ବି ବସିଛେଁ, ଦୁଇ ତିନି ଜଣ ଭାଇମାନେ ସାଥ୍ ଦେଇଛନ୍, ମତେ ଗେଦରିଂ ବି ନାଇଁ ହେବାର୍। ଲୋକ୍ ଦେଖୁଥିବେ କି ଏ ଲୋକ୍ ନାଇନ, ହେ ଭାଇ ଆପଣଙ୍କର ସାଥ୍ ଅଛେ ମତେ ବହୁତ ହେ, ଆପଣ ସପୋର୍ଟ କରିବେ ବୋଲିକରି ମୁଇଁ ଆଶା କରୁଛେଁ। ଆମର ଗୌଶାଲା ହେଇଯାଉ, ତାପରେ ଆମର ଡକ୍ଟରଖାନା ଆସିଯାଉ।